ସେ ଚୁଡ଼ା ଗୁଟେ ଟିକେ ହେନ୍ତା କଲେ ତ। ଆରୁ ହେ ପଇସା କେ ତୁଇ ତୁମାର ମନେ ନି ହେଟା କା, ଶୋଇ ଆରୁ। ନି, କମିଟି ବାଲେ ହେନ୍ତା ନି କରି, କମିଟି ବାଲେ ହେନ୍ତା ନି କରି, ଆନି ପଠେଇ। ତୁମର ଇଚ୍ଛା ହେଲେ ଦେବ, ନାଇଁ ହେଲେ ନି। ଦେଖ, ଆମେ କାହାକେ ତ ବରକସି କରବାର୍ ନି, ଆମେ ପୁରା ଏତ୍କି ଟଙ୍କା ଦିଅ, ସେତ୍କି ଟଙ୍କା ଦିଅ ବି ତ କହବାର୍ ନି, ସେମାନେ ତ ଦେବାର୍ ନି ଏକା। ବାକି ଏନ୍ତା କଥା ମାନେ କହି ଦଉଛନ୍ ଯେ ଇ ଲୋକକେ ହେରାସ ଲାଗିଯିବା। ଭାଇ, କାଁ କର୍ମା ଭାଇ? ବାକି ମୁଇଁ ତ ବନେ ପଇସା ଜମେଇ ଦେଲି ନ। ରସିଦ ଦୁଇ ତିନିଟା କାଟି ଦେଲି ନ। ଯେ ନ ମନକେ ଖେଲା ଯେନ୍ତା ନାଚୁଛେ ଏନ୍ତା ବୋ। ଏ, 3000 ଭତ୍ତା ପାଇଲ ନ? ନି ମିଲବାର୍। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ୱେଲକମ୍ କରୁଛେଁ ଆଉ ଗୁଟେ ମସ୍ତ ବାଲା ବ୍ଲଗରେ। ତ ଫ୍ରେଣ୍ଡସ୍, ଆଜି ଆମେ କେନ୍ ଯାଉଛୁଁ କି? ତ ଜଗନ୍ନାଥ ମନ୍ଦିର ଆମର ଗାଁ ଯେନ୍ ପ୍ରତିଷ୍ଠା ହେବା, ସେଥିର ଚାନ୍ଦା ମାଗି ଯାଉଛୁଁ। ସିଧା କଥା କହେମୁ ବୋଲେ ଯେନ୍ଟା କି ଭିକ୍ଷା ମାଗି ଯାଉଛୁଁ, ନି କେଁ? ଭିକ୍ଷା ମାଗି ଯାଉଛୁଁ ଗାଁ ଗାଁ ପୁରା। ତ ଇହାଦେ ଆମେ ପହେଲା କେନ୍ ଗାଁ ଯିମା? କୁରକୁଟା। କୁରକୁଟା ଯିବାର ଅଛେ, ସେନୁ ଷ୍ଟାର୍ଟ କରମୁ ଚାନ୍ଦା ମାଗବାରଟା। ତ ଚାଲ, ଜୟ ଜଗନ୍ନାଥ, ଜଗନ୍ନାଥ ସ୍ୱାମୀ କି। ଛୋଟ ରାସ୍ତା ଥିଲେ ଏନ୍ତା ନ, ଆମେ ଆଡୁ ଯାଇଥିଲୁ ନ, ଫେର୍ ସାଇଡ୍ ଦେବାର ପଡଲା ବଡ଼ ଗାଡ଼ିକେ। ଦେଖ, ଛୋଟ ରାସ୍ତାରେ ଏନ୍ତା ପ୍ରୋବ୍ଲେମ୍ ହେସି। ନା, ଭିତରୁ ଭିତରୁ ଯାଇକରି ରାଇଟ୍ ସାଇଡ୍‌ରେ ଅଛେ ନି? ରାଇଟ୍ ସାଇଡ୍ ଅଛି, ଗାଁ ଭିତରେ ଯିମା। ହଁ। ତ ଫ୍ରେଣ୍ଡସ୍, ପହଞ୍ଚି ଗଲୁ କୁରକୁଟା ନିକେ, ଆଉ ଇନୁ ହିଁ ଷ୍ଟାର୍ଟ କରମୁ ମାଗବାରଟା। ବାକି ମୁଇଁ ଆପଣଙ୍କୁ ଅପଡେଟ୍‌ଟେ ଦେଇ ଦଉଛେଁ, ଯେନ୍ଟା କି ଆମର ଗାଁ ମନ୍ଦିର ପ୍ରତିଷ୍ଠାର କିନି ଡେଟ୍ ଚେଞ୍ଜ ହେଇଯାଇଛେ, ଯେନ୍ଟା କି 4ରୁ 10 ଥିଲା କିନି ବେଲେ, ବାକି 4 ମାସର 17 ତାରିଖନୁ ଷ୍ଟାର୍ଟ ହେବା 25 ତାରିଖ ତକ୍। ଏଦେ ଦେଖ, କେନ୍ ହେଲା ଇ ଡେଟ୍ ଚେଞ୍ଜ ହେଲା, ମୁଇଁ ଆପଣଙ୍କୁ ଆଗକେ କହେମି। ବାକି ଇଟା ନ୍ୟୁ ଅପଡେଟ୍, ଯେନ୍ଟା କି ମନ୍ଦିର ପ୍ରତିଷ୍ଠା ହେବା ଆମର ଗାଁର। ଜୟ ଜଗନ୍ନାଥ, ଜୟ ଜଗନ୍ନାଥ। ପହେଲା ଘର ଷ୍ଟାର୍ଟ କରିଛୁଁ ଇଟା। ଲକ୍ଷ୍ମୀ, ମାଗ, ମାଗ। ଖାତା ଗୁଟେ ବି ଧରମି କେଁ? ହେଁ? ରସିଦଟେ ଖାତାଟେ। ଯେ ଯେ କମ୍ କମ୍ ଦେଲେ ସେଟା ଖାତା ଥିନ୍ ଲେଖମା କି କାଣା? କେନ୍ତା କହି ତ ମତେ ଫେର୍? କମ୍ କମ୍ ଦେଲେ ଖାତା ଥିନ୍ ଲେଖମା। ହଁ, ହଁ। ଆର୍ 50 ଟଙ୍କା ନୁ ସିଆଡ଼କେ, 50 ନୁ ଯେତ୍କି ଉପରକେ ହେବା। ଏଟା ରସିଦରେ ଲେଖମା। ରସିଦରେ, ହଁ। ଚାଲ, ନିଜର କାମେ ଲାଗିଯିମୁ ଆମେ। ପହେଲା ମିଲଲା ନି? ଆମର ଏଟା ପୁରା ଶୁରୁଆତ ହେଲା, ବହନି ହେଲା। ପହେଲା ରସିଦ ବି କଟଲା। ଧୀରେ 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 ଚାଲିଛେ ଭାଇ। ଯେନ୍ଟା କି ଦେଖ, ମୁଇଁ ବି ଅଧା ପୁରା ଲେଖି ସାରିଲିନ ଏକା, ନାଁ ମାନେ ଲେଖି କରି, ଯେନ୍ଟା କି ରେଟ୍ ମାନେ, ପଇସା ମାନେ ଯେତେ ଦେଇଛନ୍ କିନି, ଏଟା ଦକ୍ଷିଣା, ଦାନ ଦକ୍ଷିଣା ବାଗିରେ, ଯିଏ ଯେତେ ଦେଇ ପାରଲା, କିଏ 10 ଦେବା, କିଏ 20 ଦେବା, କିଏ 50 ଦେବା, ଏନ୍ତା ହିସାବେ, ଯେନ୍ଟା କି ମୁଇଁ ଅଧା ଲେଖି ସାରିଲିନ ଏଇଟା। ବାକି ଇ ଗାଁ ଛୋଟ ଗାଁଟେ, ଇଟା ଗୁଟେ ଗଲି ଅଛେ, ତାପରେ ଇଆଡ଼େ ଗୁଟେ ଗଲି ଅଛେ ବାଗିର୍ ଲାଗୁଛେ। ଇ ସାଇଡ୍‌ର ଗଲି ଯେନ୍ଟା କି ମାଗି ସାରିଲୁନ ଆମେ, ଆଉ ଆମେ ଇ ବାଟୁ ଆସ୍ଲୁ ବେଲେ ଇଆଡ଼ଟା ବି ସରଲାନ। ବେଲେ ସିଆଡ଼କେ ମଗା ହେଇଛେ, ଇଆଡ଼େ ଅଧା ଅଛେ। ଆଉ ଯେନ୍ଟା କି ଦେଖ, ଇ ଗାଁନ ବି କେନ୍ତା ମସ୍ତ ମନ୍ଦିରଟେ ଅଛେ। ଏଇଟା ପ୍ରତିଷ୍ଠା, ଇଟା ବି ହେବା, ତାମାନେ ନି କେଁ? କଲର୍ ଫଲର୍ କିଛି ନି ହେବା, ଖାଲି ଡିଜାଇନ୍ ଫିଜାଇନ୍ ସରିଛେ। ହଏ, ହଏ। ଚାନ୍ଦା ମାଗି ଆସିଛୁ ଗୋ। ମନ୍ଦିର ପ୍ରତିଷ୍ଠାର ଚାନ୍ଦା ମାଗି ଆସିଛୁ। ଗ୍ୟାସଲାଟ ବୁରମୁଡ଼ା। ଜଗନ୍ନାଥ ମନ୍ଦିର, ଶନି ମନ୍ଦିର, ହନୁମାନ ମନ୍ଦିର। ଜଗନ୍ନାଥ ମନ୍ଦିର, ଶନି ମନ୍ଦିର, ହନୁମାନ ମନ୍ଦିର, ତିନିଟା ନାଇଁ ପ୍ରତିଷ୍ଠା। ଗୁଲାପ ଫୁଲ ଦେଖ ଭାଇ, କେନ୍ତା ଫୁଟିଛେ ଯେ। ବାକି ରେଡ୍ ହେଇଥିଲେ କିନି, ମୁଇଁ ତ ଏଇଟା ଗୁଟେ ଛିଡ଼େଇ କରି ନେଇଯାଇଥିତି ଏକା। ଏ ଗୁଟେ ସେ ପିଙ୍କ କଲର୍ ଟାଇପ୍‌ର ଏ। ନାଇଲେ ତ ରେଡ୍ କଲର୍ ହେଇଥିଲେ ଗୁଟେ ଛିଡ଼େଇ ଯାଇଥିତି, ଯାଁ ବୋଲୁଥିଲେ ବୋଲୁଥିତେ ପଛକ। ତୁମେ ସେ ଚାନ୍ଦା ନି ଦିଅ, ମୁଇଁ ଏଇଟା ଗୁଟେ ନେମି ବୋଲୁଥିତି। କୁରକୁଟା ଗାଁ ତ ସରିଯିବା, ଆଉ ଟିକେ ନ ଅଛନ୍, ଗୁଟେ ପଡ଼ା ନ ଅଛନ୍। ବାକି ଯେନ୍ ଖରା ହଉଛେ, ନି କହନ, ପୁରା ଖରା ଷ୍ଟାର୍ଟ ଏକା ହେଇଗଲାନ, ଆଉ ପୁରା ଦେଖ ଠି ଠି ଖରା, ଯେନ୍ଟା କି କହେମା ପୁରା ଖରା ମାସର। ଆଉ 10-15 ଦିନ ଗଲେ କିନି ଖରା ମାସ ଷ୍ଟାର୍ଟ ହେଇଯିବା। ବାକି ଏଭୁରେ ଜନେ ବସଲାନ ଭାଇ, କି ପୁରା ଯେନ୍ତା ରଟ୍ କରୁଛେ ପୁରା ଖରା। ବାକି ମୁଇଁ ତ ବନେ ପଇସା ଜମେଇ ଦେଲିନ, ରସିଦ ବି ଦୁଇ ତିନିଟା କାଟି ଦେଲିନ, ଆଉ ତାମାନେ ପଇସା ମାନେ ବି ହେଇଗଲାନ। ବାକି ଆମେ ଗୁଟେ କାମଟେ କରିଛୁଁ, ଯେନ୍ଟା କି ରସିଦ କାଟଲେ କିନି 50 ଟଙ୍କାନୁ ଉପରକେ ରସିଦ କାଟୁଛୁଁ, ଆଉ ବାକି ଯେନ୍ ପଇସା ଦେଲେ 10, 20, ତାମାନେ ଯିଏ ଦେଲା କିନି ଖାତା ଥିନ୍ ଲେଖୁଛୁଁ। ଆମର ବଉଲ୍ ବି ହେଲାନ, କେତେ ବଉଲ୍ ଅଛେ, ଝୁଲେଇ ହେବା ପୁରା ଆମ୍। ଆଉ ଘର୍ ବି ପୁରା ପ୍ୟାରା ଅଛେ, ୟେଲୋ, ୟେଲୋ, ୟେଲୋ। ଯେନ୍ ଗାଁ ନ ଲାଗେଲେ ସର୍ ସେ ଶନିଟା ଦେଖ। ମାଗି ହେଇଛୁ, ଆର୍ ଇଟା ରକମ ଚାଲିଛେ। ଏ କି ନି କହ? ସତ୍ ଏଇଟା ଦେଖ। ଇଟା ଲେଟ୍ ହେବା କି ନି ହୁଏ କହ, ତୁମେ କହ। ହେଲା, ମିକ୍ସଚର ବିସ୍କୁଟ ପୁରା ଆଁଠୁ ଉଠା ପାରି କରି ଦନ୍ତଉଛନ୍। ଆମରଟା ଦେଇଛନ୍, ଆମେ ବି ଖାଇଦେମୁ କଲେ କଲେ। ପଛେ ଡିବିଲେ ନ। ତାକୁ କେତେ ବରଷ ହେଲାନ? 80-85 ହେଇଥିବା ନନି? କେତେ ବରଷ ହେଲାନ ତମକୁ? କେତେ ବରଷ ହେଲାନ? ମତେ 80 ଉପରେ ହେଲାନ। ଯେ 3000 ଭତ୍ତା ପାଇଲ ନ? ନି ମିଲବାର୍? ନି ହେବାର୍। ଝିଅ ଅଛନ୍ କି ନି, ଇଟା ତାକର୍ ଗାଏଁ, ବେଲେ ଇଟା ଝିଅର ବାପା ତାପନେ ଅଛନ୍, ନି କେଁ? ଇ ଗାଁନ ତ ଖାଲି ଗୁଲାପ ଫୁଲ୍ ମାନେ ଚାଷ୍ କଲା ବେର୍ କରିଛନ୍। ସବୁଆଡ଼େ ଦେଖ ଗୁଲାପ ଫୁଲ୍ ଜଗେଇଛନ୍। ଇଆଡ଼େ ଗୁଟେ ଅଲଗା କଲର୍‌ର, ଆଉ ଇଟା ସେନ ଯେନ୍ ଦେଖିଥିଲା ଯେ, ଇଟା ଯେ ବଡ଼୍ ବଡ଼୍ ହେଇଗଲାନ। ବଡ଼୍ ବଡ଼୍ ହେଇଗଲେ ଏତ୍କି ସୁନ୍ଦର୍ ନି ଦିଶବାର୍, ଯେତେ ତାମାନେ ଛୋଟ୍ ଛୋଟ୍‌ରେ ଯେତେ ମଜା ଅଛେ, ଯେତେ ସୁନ୍ଦର୍ ଅଛେ। ଇଟା ଦେଖ। ଗୁଟେ ଗାଁ ସରଲା, ଆଉ ଇହାଦେ ଯାଉଛୁଁ ଫେର୍ 2 ନମ୍ବର ଗାଁ ନିକେ। ବାକି ଭାଇ ଗୁଟେ ଗୁଟେ ଘରେ କିନି ଇନ୍ତା ଇନ୍ତା କଥା ମାନେ କହି ଦଉଛନ୍ ଯେ ନି ଦା। ବେଲେ ଦେଖ, ଆମେ କାହାକେ ତ ବରକସି କରବାର୍ ନି, ଆମେ ପୁରା ଏତ୍କି ଟଙ୍କା ଦିଅ, ସେତ୍କି ଟଙ୍କା ଦିଅ ବି ତ କହବାର୍ ନି। ଯିଏ ଯେତେ ପାରୁଛେ, ଯାର୍ ଯେତେ ଶକ୍ତି ଅଛେ, ନି କେଁ? ହଁ। ସେ ସେତ୍କି 10 ଦେଲେ ବି ନଉଛୁଁ, ଚଉଲ୍ ଦେଲେ ବି ନଉଛୁଁ, ଜାଣା ଦେଲେ ବି। ଇଟା ତାମାନେ ସେ ଭିକ୍ଷା ମାଗି ଆସ୍ଲା ବେଲାଟା। ଭିକ୍ଷା ବେଲେ ଯେନ୍ ଭିକାରୀ ମାନେ ଛୁଟେ ନା କହେସନ୍ କେଁ, କି ଇଟା ଦିଅ, ସେଟା ଦିଅ ବୋଲିକରି। ଆମରଟା ବି ହେନ୍ତା ଏ ଭାଇ। ଆଉ କହେସନ୍ କି ମନ୍ଦିର୍ ପ୍ରତିଷ୍ଠା ହେବା ବେଲେ ନି ମାଗି କରି କରବ ବେଲେ ସେଟା ସେ ମନ୍ଦିର୍‌ରେ ପୁଣ୍ୟ ନି ଯାଏ, ନି କେଁ? ହଁ। ବେଲେ ସେଥିର ଲାଗି ମାଗବାର୍ ଏକା ପଡ଼ସି, ଆଉ ନି ମାଗଲେ ହେଲେ ନି ହେତା କେଁ? ବାକି ହେନ୍ତା ନି ସେ, ନି ମାଗଲ ବେଲେ ସେ ମନ୍ଦିର୍‌ର ଯେତେ ବି ଜାଣା କରୁଥିବ କିନି, ତାମାନେ, ପୁଣ୍ୟ ଏକା ନି ଯାଏ। ମନ୍ଦିର୍ ପ୍ରତିଷ୍ଠା କଲୁ ବୋଲି ଭ୍ୟାଲୁ ଏକା ନି ଦିଏନ। ସେଥିର ଲାଗି ମାଗବାର୍ ପଡ଼ସି। ଆଉ କାହାକେ ତ ଆମେ କହେବାର୍ ନି କି ଏତ୍କି ଦିଅ, ସେତ୍କି ଦିଅ ବୋଲିକରି। ବାକି ଗୁଟେ ଗୁଟେ ଘରେ କହି ଦଉଛନ୍ କି ହାର୍ଡ କଥା ମାନେ, ଯେନ୍ଟା କି ନି କହେବାର୍ କଥା ମାନେ କହି ଦଉଛନ୍। ସେମାନେ ତ ଦେବାର୍ ନି ଏକା। ବାକି ଏନ୍ତା କଥା ମାନେ କହି ଦଉଛନ୍ ଯେ ଇ ଲୋକକେ ହେରାସ ଲାଗିଯିବା। ଭାଇ, କାଁ କର୍ମା ଭାଇ, ଆମେ ତ ଆଇଛୁଁ, କର୍ମା ଭାଇ। ତ ଚାଲ, ଆଉ ଗୁଟେ ଗାଁ ଯିମା ଆମେ। କୁଞ୍ଚି ହେଲା କାଁ ଇଟା? କୁଞ୍ଚି ହେଲା ନି ହେ? ଏତ୍କି ପାଖେ ପାଖେ ଇଟା। ଗଣପାଲି ଗାଁ ଯାଇଛୁ, ଇନ ବି ମାଗୁ। ବାହାର, ବାହାର, ବାହାର। ପହେଲା ବହନି। ମୁଇଁ କେନ୍ ସାଇଡ୍ ଯିମି? ହେଁ? ସିଆଡ଼େ ସେ ସାଇଡ୍ ଗଲେ କେଁ? ବେଲେ ମୁଇଁ ସାଇଡ୍ ନ ରହୁଛେଁ ହେନ୍ତାଲେ। ସେ ଚୁଡ଼ା ଗୁଟେ ଟିକେ ହେନ୍ତା କଲେ ତ, ଆରୁ ହେ ପଇସା ତ ତୁଇ କୁଲେତି। ଯେ ମନ୍ଦିର ପ୍ରତିଷ୍ଠା ନି ହେବାର ପ୍ରସାଦ କେନ୍ତା କରି ବନାମୁ? ତୁମାର ମନେ ନି ହେଟା କା, ସୋଇ ଆଳୁ। ନି, କମିଟି ବାଲେ ହେନ୍ତା ନି କରି, କମିଟି ବାଲେ ହେନ୍ତା ନି କରି, ଆନି ପଠେଇ। ତୁମର ଇଚ୍ଛା ହେଲେ ଦେବ, ନାଇଁ ହେଲେ ନି। କାହାକେ ବରକସି ନି କରୁ ଗୋ, ଯାର୍ ମନେ ଲାଗ୍ବା ଦେବ, ଯାର୍ ମନେ ନି ଲାଗ୍ବା ନି। ଭାଇ, କାଣା ଇଟା, କାଣା ଇଟା? ଏନ୍ତା କଥା ମାନକୁ ନି ଧରୁ ନି। ଇ ଘରଟା ଆଘର ଡିଜାଇନର ଘର ଏ ଦେଖ। ଏ ଢବା ଘର ବାଗିର ଅଛେ, ଆଉ ଇଟା ଛୋଟ ବାଟ ଦେଖ। ପୁରା ତାମାନେ ଚପଲ ଏନ୍ତା ରଖଲ କିନି, ଲୁହି କରି ଯିବାର ପଡ଼ବା ଇଟା। ପୁରା ଲୁହି କରି। ଏ ଦେଖ। ଏନ୍ତା ଘର ମାନେ କିନି ମସ୍ତ ଲାଗ୍ସି, ଖରା ମାସରେ ପୁରା ଥଣ୍ଡା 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 ଲାଗ୍ସି, ଭଲ୍ ଲାଗ୍ସି। ହଏ, ହଏ। ମିଟୁ, ଏ ମିଟୁ। ଇ ବାବୁ ହେ ରେ, ଡରି ମଲି ରେ। ନିଜେ ବାର ଫରର କଲା, ଡରି ମଲି। ଭାଇ, କଥା କହି କୁହା ଜାନସି କି ନି ବୋଲଛେ, କେନ୍ତା ମିଟୁ ହେଇଛି? କିଛି ନି କହବାର୍, ଖାଲି କିନ୍ଦ୍ରୁଛେ ନ। ଏ ମିଟୁ। ସବୁ ପଡିଯାଉଛି ରେ। ଫାଟି ଯାଇଛେ ଇଟା। ଇଟା ଫେର୍ ଚୁଟି ଚିରି ହେନ ଦେଖ। ହେ ତେରା କି। ସବୁ କଢ଼ା କାଟି ଦେଇଛନ୍। ସେ ଜରି ପ୍ୟାକେଟ୍ ଦିନ ଭରବାର କଥା ନ। ସବୁ କଢ଼ାଟା ଦେଇଛନ୍ ଗୋ, ଦେଖ ମାନେ। ଚଉଲ୍ କେ ପୁରା ଏନ୍ତା ରଖିକରି, ତଲାଟେ ରଖିକରି କରନୁ। ଜରି ଦେଇ ଦିଅ ନା। ପ୍ୟାକେଟ୍ ଗାଡ଼ି ଦିନ ଅଛେ। ମତେ ଖେଲାବ କି ନି? ମତେ ଖେଲାବ? ହେଁ? ଖେଲାବ ମତେ? ସତ? ହେଁ? ଖେଲାବ କି ନି ଖେଲ କହ? ନି ଖେଲ? ହେ, ହେନ୍ତା କରବ। ବାବୁ, ତୋର୍ ନା କେନା? ତୋର୍ ନା? ହେ, ତୋର୍ ନା? କେତେ ହେଇଗଲା ଇନ? କେତେ ହେଲା? ନି କନ୍ ମାରତାର? ମୋରଟା କେତେ ହେଲା ଗା? 400-500 ଟଙ୍କା। ମାତ୍ର? ତୁମର ଜହେ? ଜହେ ତୁମରଟା? ଏ ହେ ମା ଗୋ, ଇଟା ତ ଖାଲି ଗୁଟା ଗୁଟା 300 ଦିଶି ଗଲାନ। ହଁ, ଦେ। ଏ ତୁମେ ଜହ ଜାଗା ବୁଲିଛ ନି? ହଁ, ଇହାଦେ କେନ୍ତା ଲାଇନରେ ପଡିଲ? ଦେଖୁଛ, କାଁ କରବା କହ? ମୁଇଁ କମ୍ ଜାଗା ବୁଲିଛେଁ। କିବା ମୋର୍ ଫଲା ଯେତେ ପଡଲା ସେତେ ସେ କରମି ମୁଇଁ, ନାଇଁ କେଁ? ବେଲେ ମୋରଟା କେତେ ହେଇଛେ? କେତେ କଣ ଲାଗି? 450 ଖାଲି। 460। 460, 10 ଟଙ୍କା ଅତକା ଏ। ଇ 500 ମୋରଟା ଚିହ୍ନିଛ କି ନି? ନାଇଁ, ହେଟା ଯାହାଟା ହେଟା, ହେଥିନି ମତଲବ ନାଇଁ, 500, 500। 500 ମୋରଟା ବେଲେ, 960 ଟଙ୍କା ନି? 5 4 9। 1000, 1500 ବେଲେ ବି ଚଲବା, ହେଥିନି କାଁ ମତଲବ ଅଛି? ପଇସା କେନ୍ କେ? କମେଡି। କମେଡି ହେଇଯିବା ଭାଇ, ସୋଚ୍ ଖାଲି କଥା ହେ। ଆମର ଗାଡ଼ିର ଟୋଟାଲ ଆମେ ପଇସା ଯେନ୍ଟା କି ହିସାବ କରି କରି ଦେମୁ କମିଟି କେ, ନି? ହଁ। ବେଲେ ଆମର ଏଇଟା ସୋଚ୍ ଖେଚଡ଼ ମଜା ହଉଛୁ ଆମେ, କିଏ କେତେ କାଣା କଲା ବୋଲିକରି। ବାକି ନି ହେଇଗଲା ଇନ ନାଇଁ? ଏତ୍କି ନି ଭାବିଥାଇ ଆମେ ନି। 10-20, 10-20 ଛିଟିଆ ତ ନି କହନ, ଯିଏ ଯିଏ ଛିଟିଆ ଭଞ୍ଜାବାର ଅଛେ କି ନି, ମତେ କଣ୍ଟାକ୍ଟ କର, ମୁଇଁ ଭଞ୍ଜା ଦେଇଦେମି। ମୋବାଇଲ ଚାର୍ଜ ବସେଇଥିଲି ବେଲେ ଖାନା ପିନା ଆପଣଙ୍କୁ ଦେଖେଇ ନି ପାରିଲି। ବାକି ଇଟା ହେଇଛେ ମୋର୍ ପଇସା ଏତ୍କି। ଏତ୍କି ଇଟା ମୁଇଁ ମାଗିଛେଁ। କେତେ? 1550। 1550 ନ ହେଇଛେ? ଏଟା ମୁଇଁ ତ ଧରିଛେଁ 1900। ଓହୋ, ଏଟା 1550। ବନି ହେଇଛେ ଇନ ଗୁଟେ ପ୍ରକାର ଦେଖମା ବେଲେ ନି? ଦୁଇ ତିନି ଘର ଗାଁ, ଛୋଟ ଛୋଟ ଗାଁ ଫେର୍। ଛୋଟ ଗାଁ। ଆଉ ଇନ ଏକା ଆମର ଖାନା ପିନାର ବ୍ୟବସ୍ଥା କରାହେଇଥିଲା। ଏଟା ଯେନ୍ଟା କି ଅଛନ୍ ଘରଟେ ଲାଗିଲେ ସର୍। ସଭେ ଖାନା ପିନା ଖାଇ ସାରଲେ ନା, ଦେଖ ସେ ହେଟା। ବାକି ଚାଉଲ ବି ହେଇଗଲାନ, ପାକଟେ ବାଗିର୍, ପାକଟେ। ଇଟା ହଉଛେ ଜାମପାଲି, ଆଉ ଇନୁ ଦୁଇ ତିନି ଖଣ୍ଡ ଗାଁ ବୁଲମୁ, ତାମାନେ ଜାମପାଲି ମାଗମୁ, ଆଉ ତାପରେ ଆଉ ଦୁଇ ଖଣ୍ଡ ଗାଁ ଯେନ୍ଟା କି ମାଗବାର ଅଛେ, ତାପରେ ହେଇଯିବା ଆମର ଷ୍ଟପ୍। ଆମେ ପହଞ୍ଚିମୁ କିନି ରାତି ଏକା 6:30, 7 ବଜେ ତକ୍। ପୁରା ହେତ୍କି ବୁଲବାର ଅଛେ ଆମକୁ ତେଲ୍। ଇହାଦେ ଖାନା ପିନା ସରଲା ବେଲେ ହଦରା ଟିକେ ଟିକେ ଲାଗୁଛେ ଭାଇ। ନି ଖାଇବାର ଆଗନୁ ଯେତେ ଗୁଟେ ଜୋସ୍ ଲାଗୁଥିସି ମାଗବାର ଲାଗି କିନି, ଇହାଦେ ଟିକେ ହଦରା ହଦରା ଲାଗୁଛେ। ଆଉ ଯେନ୍ ଖରା ଆର୍ ଯେନ୍ତା ଗହଦୁଛେ ଯେ, କାଣା ଆଉ କହେମି କହ। ଯେନୁ ଖେଲୁ, ସେନୁ ଫେର୍ ଦେଖ, ଦକ୍ଷିଣା ନଉଛୁ ନି କେଁ? ହଏ, ହଏ। ପହଲା ଇ ଗାଁର ଇନୁ ଶୁରୁଆତ ହେଲା। ଇବା ମତେ ମିଲଲା କିରେ ଇଟା? ଏ? ରସିଦ ତ ଥୁଇ ହେଲେନୁ। ରସିଦ ଆନ, ରସିଦ ଆନ। ମୋର୍ ରସିଦ ଧରିକି ଆସ, ମୋର୍ ଦିନ କାଟ ଇଟା। ଇନ ଅଛନ୍ ତିନିଟା ଘର୍, ବେଲେ ଏକ, ଦୁଇ, ତିନ୍। ମୋର୍ ରସିଦ ତିନ୍ କାଟିଥିତ କି ନି କାଟିଥିତ କହ? କାଟେ, ଯେନ୍ ଦିନ କାଟଲେ ପଇସା ତ ସରବା। କଥା ହେଲୁ ନା ଲକ୍ଷ୍ମୀ? ହେଁ? ମୁଁ ମଲମ ମୁଲମୁଲା ଘିନମା ଭେଲ୍ ନି? ହଏ, ଦେଖ ଫେର୍ ପଛେ ନି କହବୁ ଘରେ। ଘରେ ନି କହବୁ ନ। ଚାଲ, ଇହାଦେ ପହଞ୍ଚି ଗଲୁ ଆମେ, ଇଟା କେଁ ଗାଁ କି? ରଙ୍ଗମଟିଆ। ରଙ୍ଗମାଟିଆ, ଚାଲ। ମାଟିଆ କି ମଟିଆ ଯେ। ସନସେଟ୍ ହେବାର୍ ଲାଗି ଯାଉଛେ, ଆଉ ସନସେଟ୍ ନୁ ଆମେ ଦେଖମା ମନ୍ଦିର୍ କେ ବେଲେ କିନି ପୁରା ମସ୍ତ ଅଛେ ଭାଇ, ପୁରା ମସ୍ତ ଅଛେ। ଛୋଟ ଅଛେ, ବାକି ପ୍ୟାରା ଲାଗୁଛେ, ପୁରା ପ୍ୟାରା ଲାଗୁଛେ। ମତେ ତ ପୁରା ନରସିଂହନାଥ, 2 ନମ୍ବର ନରସିଂହନାଥ କେ ପଲେଇଲା ବେଲେ ଲାଗୁଛେ, ଖାଲି ହନୁମାନ ଦେଖିକରି। ନରସିଂହନାଥରେ ବି ଏତ୍କି ବଡ଼ ହନୁମାନ ଥିସି ନା। ଆମେ ଅଛୁ ରଙ୍ଗମଟିଆ ନ, ଯେନ୍ଟା କି ମାଗୁଥିଲୁ। ବାକି ଇ ଗାଁ ନ ଗୁଟେ ମନ୍ଦିର ବି ପ୍ରତିଷ୍ଠା ହେବା, ଯେନ୍ଟା କି 3 ନମ୍ବର ମାସେ ଅଛେ। ବ୍ୟାକଗ୍ରାଉଣ୍ଡରେ ଏକା ଦିଶୁଥିବା। 6/3 ନୁ ମୂଲ ହେବା ଯେ, 10 ତାରିଖ ସରବା। ଇଟା ଦେଖ। ଆମର୍ ଗାଁଟା କାଣା ହେଇଛେ କି ଗୁଟେ କଲର୍ କରାହେଇଛେ, ଆଉ ଭିତରେ ଭିତରେ ଏନ୍ତା କଲରଫୁଲ୍ କରାହେଇଛେ। ବାକି ବାହାରୁ ଇ କଲର୍ ଯେନ୍ତା ଦିଆହେଇଛେ, ଆମର୍ ଗାଁଟା ବି ହେନ୍ତା କଲର୍ ଦିଆହେଇଛେ ଏକା। ଆଉ ପୁରା ସେମ୍ ଡିଜାଇନ୍, ସେ ମିସ୍ତ୍ରୀ ମାନେ କରିଛନ୍ କେଁ ବାଗିର୍ ଲାଗୁଛେ ପୁରା। ଇଟା ଦେଖ, ମାର୍ବଲ ବାଗିର୍ ଦିଶୁଛେ କି ନି? ଆମର୍ ଗାଁଟା ବି ସେମ୍ ଏନ୍ତା କରାହେଇଛେ, ହେ କି ନି କହ? ପୁରା ସେମ୍ ମାର୍ବଲ ବାଗିର୍। ଇଟା ଯେନ୍ କାଟିଛନ୍ କି ନି, ଇଟା ପୁରା ନ୍ୟାଚୁରାଲ ବାଗିର୍ ଲାଗୁଛେ। ହଏ, ହଏ। ବହୁତ ଡିଜାଇନିଂ କରିଛନ୍, ବହୁତ ଡିଜାଇନିଂ। ଆମର୍ ଗାଁଟା ଏତ୍କି ନି ହେଇ ବାଗିର୍ ଲାଗୁଛେ, ନି କେଁ? ହେଁ? ହଁ, ହେନ୍ତା ହେଇଛେ। ମନ୍ଦିର ଭିତର ବାକି ଇଟା ମସ୍ତ ଅଛେ ପୁରା। କଡ଼ା କରା ହେଇଛେ। ଲିଙ୍ଗ ଫୁଟା ମନ୍ଦିର ଏ, ଶିବ ମନ୍ଦିର ଦେଖ, ଇନ ଏକା ଲିଙ୍ଗ ଫୁଟିଛନ୍ ଇଟା। ଫଟୋ ମାନେ ହେବା। ଅଛନ୍, ଅଛନ୍ ରେ ବୋ ମା, ହେ ଭିତରେ। ସବୁଆଡ଼େ ବାହାରେ ବି ଦେଖା ଦେସନ୍। ଆମେ ଇହାଦେ ମାଗୁଥିଲୁ କଣ୍ଡିହି ନ, ଯେନ୍ଟା କି ଇହାଦେ କିଛି ଭେଟ୍ ପଡ଼ଲେ, ବେଲେ ଭିଡ଼ିଓ ଦେଖସୁଁ, ଭିଡ଼ିଓ ଦେଖସୁଁ ବୋଇଲେ। କେନ୍ତା ଲାଗ୍ସି ଭିଡ଼ିଓ? ଭଲ୍ ଲାଗ୍ସି। ଏତ୍କି ଦୁରିଆ ନ ଦେଖବାରଟା ଗୁଟେ ନାଇଁ ହେ। ତାକର, ତୁମର ଗାଁନ ବି ମନ୍ଦିର ପ୍ରତିଷ୍ଠା ହେବା ନି? ହଁ, ହଁ। ବୁଲଲୁ, ଭଲ୍ ଲାଗଲା ମନ୍ଦିର। ଆମର ଗାଁନୁ ତ ଆଉ ଟିକେ ଡିଜାଇନିଂ ଫିଜାଇନିଂ ହେଇକରି କିନି, ଆଉ ଟିକେ ଭଲ୍ ଲାଗଲା। ବାକି ଭିଡିଓ ଦେଖସୁଁ ବଏଲେ ବହୁତ ଖୁସ୍ ଲାଗଲା ଭାଇ, ବହୁତ ଖୁସ୍ ଲାଗଲା। ଇ ଗାଁନ ମାଗି ମାଗି କରି ପୁରା ଅନ୍ଧାର ଏକା ହେଇଗଲା। ବେଲେ ଇ ଗାଁ ଲାଷ୍ଟ କରଲୁ ଆମେ କନଡିହି, ଆଉ ତାପରେ ଏବେ ଯାଉଛୁଁ ଡାଇରେକ୍ଟ ଘରକେ। ପୁରା ଅନ୍ଧାର ଦେଖ, ପୁରା ଅନ୍ଧାର ହେଇଗଲାନ। 7, 7:30 ହେଇଗଲାନ। ଆମକୁ ପହଞ୍ଚୁନ୍ ପହଞ୍ଚୁନ୍ କେତେ ବାଜିବା କି? 8 ବାଜିଯିବା ନି? 8 ବାଜିଯିବା। ବାକି ଇହାଦେ ଗୀତ ଗୁଦା ଟିକେ ଶୁନୁ, ଆଉ ଡାଇରେକ୍ଟ ଯିମା ଘରକେ। ଚାଲ। ଆଜି ଖାଲି କେତେ ଖର୍ଚ୍ଚା କଲା ଇ ଘରର ଦେଖ ଖାଲି, ହେଁ? ଖେଲା ବେଲେ ବି ଭାତ ଖେଇଛୁଁ, ଆଉ ଇଟା ଫିରଲା ବେଲେ ଦେଖ ଇହାଦେ ହେଇଛେ ପକୁଡ଼ି, ଆଲୁ ପକୁଡ଼ି ଆଉ ସାଧା ପକୁଡ଼ି, ଭୁଜା, ମିର୍ଚା, ଚଟନି, ନି? ଆମରଟା ଆମେ ଖେଇଦଉଁ ଭାଇ, ପକୁଡ଼ି, ଆଲୁ ପକୁଡ଼ି। ତ ଫ୍ରେଣ୍ଡସ୍, ଖାନା ପିନା ସରଲା, ପକୁଡ଼ି ଫକୁଡ଼ି ଖେଇକରି ସମକିରର୍ ଇହାଦେ ପେଟ୍ ମାନେ ପୁରି ଯାଇଛେ ନି କେଁ? କାର କାର ପେଟ୍ ନି ପୁରଲା କହ ଖାଲି? ନି ପୁରଲା? ଏତ୍କି ଖେଇକରି ଇ ମୁରହି ମୁରହା ସବୁ। ତ ଯାଉଛୁଁ ଇହାଦେ ଘରକେ ବାହାରୁ। ଫ୍ୟାନ୍ ଉଠି ଦେଖୁନ୍ ନାଚ ନିଜେ। କୁଟୁଛେ ନ ମନକେ ମନ। ଖେଲା ଯେନ୍ତା ନାଚୁଛେ ହେନ୍ତା ବୋ। ଯେନ୍ତା ପୁକୁଡ଼ି ପୁକୁଡ଼ା ଖେଲା ହେନ୍ତା ନାଚୁଛେ ବି। ପହଞ୍ଚିଲୁ ଭାଇ, ପହଞ୍ଚିଲୁ। ଯେତ୍କି ଦିନୁ ବାହାରଲେ ନ, ଟୋଟାଲ ଇଟା ଗାଁ ମାନେ ଲେଖା ହେଇଛେ। ଯେତେଟା ବି ଗାଁ ବୁଲା ହେଲାନ, ଆଜି ପୁରଲା 164ଟା ଗାଁ। ଦେଖ, 1 ନୁ ଷ୍ଟାର୍ଟ କରି କରି 164ଟା ଗାଁ, ଟୋଟାଲ ଗାଁ ମାନେ ଲେଖା ହେଇଛେ ଇଟା ଇନ ଦେଖ।